ଆନନ୍ଦ ମନ୍ଦିରେ। ଆଉ ସର୍ବେ ମୋହ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆହା, ଏମନ୍ତ ସମୟେ ଦୂତିକା ବିହୟେ ଦୂତିକାକୁ ଯେ, କି ହରଷ ନନ୍ଦ କୁମାର ଦୂତିକାକୁ ଯେ। ଏ ମା ଗୋ ମା। ଇଟା ଏନ୍ତା ପିଲା ବୁଲବାର ସାଙ୍ଗେ ଯିବୁନି। ହେନ୍ତା କିନି ଚମକାବୁ। କେନ୍ତା? ଅଗେ ମୁତି ପକା ପାରବେ ନି। ତୁଇ ଏନ୍ତେ ପାଞ୍ଚ ଛେରା ବୋଲି ମୁଇଁ ଜାନିଛେଁ। ଆ ଦେଖିଆ ତ। ଏ ଦେଖ, ଏ ଦେଖ, ଦେଖିଲୁ, ଏ ଦେଖ, ଦେଖିଛୁ, ଦେଖିଲୁ, ଦେଖିଲୁ? ହଁ। କାଣା ଦେଖିଲୁ? ବାବୁ। କାଣା? ବାବୁ। ବାବୁ। ହଁ। ଉଠ ତ କେରେ ହ ଟିକେ। ହଇ କି ବାପ ଧନ କଳା କଣ ନାଇଁ? ହଇ କି ଦିଦି ସୟାନୀ। ନା ଗୋ, ତୁମେ ମୁତି ଡାକି ଦେଲ? ହଁ। ଏତେ ରାତିରେ? ଏତେ ରାତିରେ ମାନେ? ହୟ ଗୋ, ଏତେ ରାତିରେ କାଁ ଅସୁବିଧା ହେଲା ଯେ ଡାକଲ ବଇନି? ହୟ ଗୋ, ଯେତେବେଲେ ମୋର୍ କାମ ପଡବା, ହେତେ ବେଲକେ କେନ ଡାକି ଦେମି? ମାରି ଦେଲୁ। ହେନ୍ତା ହେଲେ ଯେନ ବି କାମ ଅଛେ, ମତେ ଖୁଲି ଖୁଲା କରି କହ ମୋର୍ ସୁନା। ଠିକ ଅଛି। ଏ ମା ଗୋ, ମାରି ଦେଲା ମା ଗୋ। ଏତ୍କି ଲୋକର ଭିତରେ ଖୁଲେ କରବୁ ଯେ, ନଙ୍ଗଳା ନାଇଁ ହେଇଯେ। ଗଣ୍ଠ ପକା, ଗଣ୍ଠ ପକା ବୁଆ। ପକାଲା କାଁ ଗୋ? ହଁ, ପକାଲା। ଦେଇଥିଲୁ ନ ସେ ନଙ୍ଗଳା ହେଇ। କାଁ ବଏଲେ ଦୂତୀ? କାଁ ବଏଲେ? ଆଗୋ ବାବୁ, ଖୁଲି କରି କହ ବଏଲେ। ହେଇ! ତମର ଶ୍ୱଶୁର ଅଛେ କି ନି ନ? ଖୁଲି କରି କହେମା ସବୁ। ଆତ୍ମା ଭିତର କଥା ବଇନି କହ ବୁଆ। ସାମାନ ପତର ବୁଝେ ରେ ଆଉ। ଆତ୍ମା ଭିତରେ ଯେନ୍ଟା ଭାବି। ତମେ ହେନ୍ତା ବଏଲ? କାସେ ବଏଲି? ଆଗୋ ବାବୁ, ତମେ ଆତ୍ମା ଭିତର କଥା ଖୁଲି କରି କହ ବଏଲ। ହେନ୍ତା ନାଇଁ ବୋଲେ। ଆଗୋ ବାବୁ, ଖୁଲି କରି କହ ବଏଲ। ହଁ। ସଧର୍ମେ ଆଗୋ ନାଇଁ ଖୁଲ ହୋ। ଆରେ ମାମୁ, ନାଇଁ ଖୁଲ ବଲ। ନାଇଁ ଖୁଲ। ତୋର ମା ବୁଆକେ ଦୂତୀ ଜୁହାର କରଛେ ବଲ। ମହାପ୍ରଭୁ ପଲେଇ ଯିବେ। ଯେ ମାମୁ, ହଁ। ହେନ୍ତା କରି ପଚରାଲେ ପିଲା ନାଇଁ କହେ କେ। ନାଇଁ, ଆମେ ସଧର୍ମିଆ ଗୋପପୁରିଆ ଲୋକ, ସଧର୍ମିଆ ଲୋକ। ସତ୍ କଥା, ସତ୍। ଯାହାକେ ଜାଣା କହେମୁ, ଯେ ଜାଣା କହେସି ବି ଆମକୁ। ହଁ, ପୁରା ଖୁଲି ଖୁଲା। ମୁଇଁ ବହୁ ଟୁରି ହେନ୍ତାଟା ଗୋ, ମୁଇଁ ବହୁ ଟୁରି ହେନ୍ତାଟା ହେଲା। ମୁଇଁ ତ ଜାନିଛେ ଯେ ତୁଇ ବହୁ ହେନ୍ତାଟା ବୋଲି। ଏ, ମତେ ବହୁ ବୋଲଛେ। ଯେ ମାମୁ ଗା, ଆଗ ଦୂତୀ ବୋଲି କିମ୍ପା ଡାକିଲ। ଆଗ ଦୂତୀ ବୋଲି କିମ୍ପା ଡାକିଲ ମୋହନ। ଇଟା କାଣା ହେଲା ଗୋ? ଜର ହେଲା। ଆଗ ଡାକ ଶୁଣି ବହି ପଡ଼େ ଝାଲ। ଦେଖ ତ ବାବା, ନିଜରି ପଡୁଛେ, ମରି ନେ କିଏ ଅଛେ ମାଗୋ, ମାଗୋ, ମା। ପୁଛି ଦେମି ବଚେ, ଏନ୍ତା ଏନ୍ତା କରି ପୁଛୁଛେ। ଆଗ ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲା ଗୋ। ଉଠ, ଉଠ, ସଜନ। ଏ ବାବୁ, ବାବୁ, ଏ ବାବୁ, ଡାକୁଛେ। ନା ରେ, ଗୁଡ। ତୋର ଗୁଡକେ ଦେଇଥିଲା ନ ଟେକି। ହାତକେ ଧରତା କାନ ଟପକୁ ନା। ଗୁଡ କେନ୍ତା, ହାତ କେନ୍ତା, ମୁଇଁ ଜାନଛି କା ହୋ? ହଁ, ତମେ କାଇଁ ଚିହ୍ନବ ହୋ? ଇ ପାଞ୍ଚ ଲୁକିଆ ଲୁକ୍ ନେ, ପାଞ୍ଚ ଲୁକିଆ ବ୍ୟବହାର କରତୁ କି ନି, କେନ୍ତା ଗୁଡ, କେନ୍ତା ହାତ ଜାନତୁ? ନା ବା। ସବୁ ସମାନ ଦିଶছে। ତୋର ଗୁଡ ହାତ ତ ସବୁ ସମାନ ଦିଶছে। ଆଁ? ନାଇଁ ଗୋ, ଗୁଡ ଟିକେ ବଡ ଥିଲା, ଇଥର କନି ହାତର ସାଇଜେ କରିଦେ ବଇନି ଲୁହରା ସାଲକେ। ଇଟା ସବୁ ହାତର ସାଇଜେ କରିଦେଇଛେ। ହେଥିଲାଗି ଗୁଡ ଟେକୁଥିଲେ। ଯେ ମାମୁ ଗାୟ, ଆଗ ଡାକ ଶୁଣି ବହି ପଡ଼େ ଝାଲ ମୋହନ। ହଁ। ଇଟା କାଣା ହେଲା ଗୋ? ଚୁପ୍। ଆଗ ତ ସେର ସେଟା ହେଇଯାଇଛେ ମୁହଁ ବୋ। ନି ଖାବାର୍। ପହଲେ ଆମର କମିଟି ଆଜ୍ଞା ମାନେ କେନ୍ତା ତମର ହେ ପିଲା ନାଇଁ ଖାଇଲା ବୋଲେ ତାକେ ଅରୁଚା କରଛେ ଗୋ ବଇନି ମୁଇଁ। ମାମୁ ଗେ, ଆଗ ଦୂତୀ ବୋଲି କି ପାଇଁ ଡାକିଲ? ଦୂତୀ ବୋଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼ା ଝାଲ, ଡାକ ଶୁଣି ବହି ପଡ଼ା ଝାଲ ମୋହନ। ମତେ ମାରି ଦେଲ ଗୋ। ଚପା ଘାଡ଼ା। ମୁଇଁ ତୋଟା ବାବୁ ବୋଲୁଥିଲି, ଜାନିଛୁ? ମତେ? ଦୁଇ ଲୋକର ମୁହଁ ସମାନ ଅଛେ କି ନି ଦେଖ। ନି, ନି, ସମାନ ଅଛେ କି ନି ଦେଖ। ହଁ, ଦୁଇ ଭାଇ ସମାନ ଦିଶମୁ ନି। କାର ପିଠିର କିଏ? ଯେନ୍ ବନ୍ଧେ ବି ଗାସୁ, ପାନ୍ ସରାବାର ତ ଗାସୁ। ଇଏ ମା, ତମେ ବନ୍ଧ ଗାଧୁଟା। ହଁ। ଇ ପିଲାର କଥାବାର୍ତ୍ତା ସତ୍ ଲାଗ୍ସି। ହେଲେ କାଥି ଲାଗି ମୋର ମନଟା ଡହକ ବିକ ଲାଗୁଛେ ମାମୁଁ, ଜାନିଛୁ? କାଁ ହେଲା ଯେ? ଆଁ? ହଁ। ଆଗ ତୁମ କାର୍ଯ୍ୟ ପରିବାରେ ଗୋ, ଜନ୍ମ ମୋର ବଚପୁରେ ବା। ତୁମ କାର୍ଯ୍ୟ ପରିବାରେ ଗୋ, ଜନ୍ମ ମୋର ବଚପୁରେ ବା। ଖୁଲି କହ ବାଲେ ପଞ୍ଚାନନ, ଖୁଲି କହ ବାଲେ ପଞ୍ଚାନନ ମୋହନ, ଇଟା କାଣା ହେଲା ଗୋ? ଆଗ ଦୂତିକା ବୋଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ସେ କୃଷ୍ଣ ମତେ ଜାଣ ନାଇଁ କି? ରଙ୍ଗେ ରଙ୍ଗା ଅବତାର ଚାଖିକି ଗୋପମୁନି ତୁରା। କହି ନାଇଁ ରସ ଯଦେବ ଦୂତିକା ଗୋ ସୟନୀ। ମତେ ଗୋପୀ ଚିହ୍ନିଲ ନାଇଁ ଗୋ ଦୂତିକା। ହେ କି ସୟନୀ? ହେ କି କଳାକାନୁ ବାପ ଧନ। ଆଜି ତମକୁ ଗୁଟେ ମନର କଥା କହେବାର୍ ଲାଗି ଡାକିଛେଁ। ଏ ମା, ତୁମର ମନର କଥା ମତେ କହେବ? ହଁ। ଏ ବା, କାଣା ଭାବିଛ କି? କାଁ ଅସୁବିଧା ହେଇଛେ ଗୋ? ମୁଇଁ ଘୋର ବିପଦରେ ପଡି ଯାଇଛେ ଗୋ। ଏ ମା ଗୋ, ମୁଇଁ କାଁ ବିପଦରୁ ଉଦ୍ଧାର କରି ପାରମି? ଆଜି ମୁଇଁ ମଝା ନଦୀ ଉପରେ ଓହ୍ଲି ଯିବାର ଉପରେ ଅଛେ। ମଝା ନଦୀ? ହଁ। ତତେ ପାଏ, ତତେ ପାଏ, ତତେ ପାଏ। ତମେ ଭାଇ ନାଇଁ ନିଅ? ଭୟ ଆସେ। ତତେ ପାଏ ବୋଲୁଛେ। କାସେ ବଲମି? ପାଏ ବୋଲେ ତତେ ଠିକ୍ ହେଇଛେ ବୋଲୁଛେ। ପାଏ ବୋଲେ ତତେ ଠିକ୍ ହେଇଛେ ବୋଲୁଛେ। ହଁ। ବଡ କାଁ ଭାଷା ଗୋ? ଆମର ବୌଦ୍ଧ ଭାଷା ହେଟା, ବୌଦ୍ଧିଆ ଭାଷା। ପାଏ ବୋଲେ ଠିକ୍ ହେଇଛେ। ହଁ ଗୋ, ରଜାର ପିଲା ଘରେ ଖାତା, ଘରେ ଶୁଇତା, ଘରେ ହଉତା। ହେ ମଝା ନଦୀ କେ ଗାଧି ଯାଉଛେ, ଇ ବୁଡ଼ି ନାଇଁ ମରବା, କିଏ ମରବା କହ? ଆଗ ସତେ ପରା ନା? ତା ଅସନ କା ଆଗୋ, କାଁ ହେଲା? ଯାର ଉପରେ ଯାର ବଲଟେ ଥିସି, ବିଶ୍ୱାସ ଥିସି, ବସି ଗୋ ବା। ତମର ପରା ପାଠ କରବା ଲାଗି। ବସି ଗୋ, ମୁଇଁ ନି ଉଠିକିରି ଜନେ ବଲବାର ତ ଜନେ। ଦେଖବୁ କହେମି, ନି ଯା। କେତେ କେତେ ଟଙ୍କା ଦେସି ପଚରେଇ ଦେଖ। ଆଏ ମାନେ, ଏ ବା। ରାଉତ ମୁଇଁ ପିଲାକେ ପଚରାସି। ଏ ବା। ହଁ। କାଁ ହେଲା ଗୋ ବା? କାଁ ହେଲା ବୁଝ? ହଏ। ହେନ୍ତା ମଝା ନଦୀ ନୁହେଁ ସେ। ହେନ୍ତା ସେ? ସୟନୀ। ଏଁ? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆଏଁ? କାଁ ବଏଲ କି? ନି, ନି, କାଁ ବଏଲ କହ? କି? କି ଛୋଟ ଟୁଣେ? କହେବାର ଥିଲା ବଏଲେ ବି ନି କହ। ଆର୍ କେନେ ଝାଡ଼ା ଲାଗୁଛେ, ବନ୍ଦ ହେଇଯିବା। ଇ ବୁପୁରି ଆଖ ହେନ୍ତା ନି ଥାଇ ରେ। ହଏ ହୋ। ଏବେ ହେନ୍ତା, ହେନ୍ତା। ଯେନ୍ ଦିନୁ ତାର ମୁନୁଷଟା ମଦୁଆ ହେଲା। ମଦୁଆ ହେଲା। ଇ ବୁପୁରି ମାଇନ୍ ଆର୍ କାମ ନି ଦେବା। ଚିନ୍ତା ବେପାର ଚଲଉଛେ। ମାଇନ୍ କାମ ନି ଦେବା। ମାଇନ୍? ହଁ। ଆର୍ କାଁ କର୍ମା, ହେତା ଟାସ୍ କର୍ମା। ବାଲା ରେ ତୁତି ବସନ, ଏଡ଼କି କୁଟୁମ ଚଲଉଛେ ବସନ। ଅହଙ୍କାର ମରି ଯାଏସନ ନା ଗୋ ମା। ଏ, ମାମୁ। ମାମୁ ଗୋ। ମା କେ ଦିଶୁଛୁ ହେଡ଼କି ବଲ ତ। ଏ ଗୋ। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆଗ ସପନ ସୁରଗା ଯମୁନା କୂଳ ଗୋ, ଜନ ଚୁରଗି ନେଲା ମୋର ମନ। ସପନ ସୁରଗା ଯମୁନା କୂଳ ଗୋ, ଜନ ଚୁରଗି ନେଲା ମୋର ମନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା, ଉଠ ତ ଦେଖସି ଗା, ମୁଇଁ ଦେଖସି। କେନ୍ ଶାଗା ଖାଇ, କେନ୍ ମୂଲା ଖାଇ, କେନ୍ କଦଳୀ ଖାଇ, କେନ୍ ଇଡଲି ଖାଇ, କେନ୍ ଚାଉଲ ବରା ଖାଇ, କେନ୍ ତୋତେ ଦେଖେଇ ଦେମି, ଦେଖେଇ ଦେମି, କିଏ କିଏ ଦେଖେଇ ଦେମି, ଦେଖେଇ ଦେମି। ଯେନ୍ ଗାଲେ ହାତ ଦେଇକରି ଅଛେ। ହଁ, ଖାଲି ମୁଲମୁଲେଇ ଯାଉଛେ, ମୁଲମୁଲେଇ ଯାଉଛେ। ହେ, ବଉଟରି, ତାର ନାଁଟା କହ ତ, ବଉଟରି ଘରକେ ଯିମି। ମୁଇଁ ଯେ ନା ଜାଣିଥିତି ବା ତମକୁ ଖାଇବା ଲାଗି ଡାକିଥିତି କେଁ? ତାର ରୂପ ଗୁଣ ଟିକେ ନାଇଁ କହିପାରୁ। କିଛି ନି ଜାନେ ଗୋ। ମାରି ଦେଲୁ। ଏଡ଼େ ବଡ଼ ଗପ ପୁରା ମୁଇଁ କାର ଘରକେ ଯିମି ମାମୁଟା? କାର ଘରକେ ଯିବୁ ମା? ଆଁ? ମୋର୍ ସଡୁ ଘରକେ ଯିବୁ। କେନ୍ଟା ତୋର ସଡୁ? ହେଟା ଯେ ଶାଗୁଆ ବାଲା। ହଏ ଗୋ। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ସପନ ସୁରା ଗା ଯମୁନା କୂଳ ଗୋ, ଜନ ଚୁରାକି ନେଲା ମୋର ମନ। ସପନ ସୁରା ଗା ଯମୁନା କୂଳ ଗୋ, ଜନ ଚୁରାକି ନେଲା ମୋର ମନ। ଦୂତୀ ଗୋ ଆଜି ଭେଟିଛେ ସପନ। ରାନୀ ରେ ଆଜି ଭେଟିଛେ ସପନ। ଆଜ୍ଞା ସେନାନୀ। ଆଜ୍ଞା ବାପା। ଆଗୋ ସପନ ରାନୀ ମୋର ସପନ ହେଲା, ଦୂତୀ ବସିଥିଲା ମୋର ମଝାର କୂଲେ। ଆଗୋ ଏକୁରେଟ କୁଟୁଛୁ। ଏକୁରେଟ ନାଇଁ କୁଟବା। ହଁ, ବଲୁ ଚାର ବସରା ଧରି କୁଟି ଦଉଛେ ମୁଇଁ ଯେ କାଁ କହ। ଆଗୋ ଅଲକ୍ଷଣୀ, ତମେ ମୋର କୂଲକେ ଆସ ବାଇନି। କାଁ ବାଇ? ନାଇଁ, କାଁ ବାଇ? ତୋର ମୁଡୁକା ନାଇଁ କହିବ ତ। କହ, କିରିୟା ପକା। ତୋର ମୁଡୁକା ଖାଇଛି ମୋ ଖୁଣ୍ଟା ଆମ୍ବୁଡ଼ା ଆମ୍ବୁଡ଼ା ଥିସନ ଆରୁ। ଟୁନୁର ମୁଡୁକା ନା ହେଲେ? ଏ ଦେଖ, ସପନ ରାନୀ ମୋର ସପନେ ଆଇଲେ ଆର୍ ମୋର କୂଲେ ବସଲେ ବଇନି। କି ଆସ ଗୋ ଯଦି ମୋର କୂଲେ ବସ ବଇନି ତମକୁ। ମୁଇଁ ବହୁତ ରି ହେନ୍ତା ଝୁକା ପଡି ଯାଏ। ତୁଇ ବହୁତ ରି ହେନ୍ତାଟା। କାଁ କରବୁ, ଟିକେ ଶୁନି ନାଇଁ ପାରେ। ଓ ଆଜ୍ଞା, ହେନ୍ତା କେ ନି ବସ। ଏ ବୁଆ, ହଁ। ମହା ମୁସ୍କିଲ ଏନ୍ତା ଇ। ଯେ କୁଲ ପାରି ଦେଇଥିସି, ବୁଢ଼ା ହେ, ବୁଢ଼ୀ ବାତରେ ହେଇଗଲା ନା, ତାର କୁଲ କେ ଯାଇକି ଟୁପୁ କରି ବଇ ଦେସି। ସିଏ କାଣା କହବା ଗୁପ୍ତିଆ କଥା ବୋଲି କାନ ଧରିକି ଶୁନସି, ହେଲା? କାରଣ କାନ ଧରିକି ଶୁନସୁ। ମୁଇଁ ସେ ସପନର କଥା କହିଲା ବେଳକେ କେନ୍ କେନ୍ ବୁଝି ପାରୁଛି। କରବୁ ମାଇ। ଦୂତୀ ଗୋ, ଆଗୋ ସପନ ରାନୀ ମୋର ସପନ। ସଖା। ହଁ। ଆଗୋ, ତମର ଲାଗି ଜିନିଷଟେ ହେ, ସପନର କଥା ଜାନବାର ଲାଗି ଏଟା ଜିନିଷଟେ ଆନିଛେ କହ। ହେନ୍ତା କେଁ? ଆଗୋ ସପନ ରାନୀ ମୋର ସପନ, ଦୂତୀ ବସଲା ମୋର ମଝାର କୂଲେ। ଏ ଗୋ ବା, ତୁଇ କେନ୍ତା କଲୁ ଆର୍ ସେ କେନ୍ତା କଲା, ହେଟା କହ। ହେନ୍ତା କଲେ ମଜା ନାଇଁ ହସି ଦେବୁ ଗୋ। ସୟାନୀ, କୂଲେ ବସି କରି ଲାଡ ଗେଲ ହେଲା, ଚୁଆଁ ଜୁଡ଼େ ଦେଲା ଗାଲେ। ଚୁମା ଦେଇଛେ। ଏ ଦେଖ ତ, ଇଆଡ଼େ ଦେଖ ତ ବଲ। ବାଃ, ଏଡ଼େ ଏଡ଼େ ଦାଁତ ଗୁବି ଯାଇଛେ ପିଲା ତୋର କାଲେ। ହେ ଦାଁତ ତୁଇ ରହିଛେ ନେ। ରହମି। ଦାଁତ କାଣା ହାତେ ଲେ ମାନ୍ଥିସି କେଁ? ବାଃ, ତୋର ନାଇଁ ଦାଁତ ତ ମୁଇଁ ଦେଖୁଛେଁ। ଇଟା ସପନର କଥା ହୋ, ଭକୁଆ ନା ଭକୁଆ। ଆରେ ମାମୁ, ସତ୍ ମିତା ଲାଗୁଛି କି ନି ଗୋ? ଇଟା ସେ ସପନର କଥା ଗୋ। ହେଲେ ସପନ ଭେଲା ବେଲକି ମତେ କେନ୍ତା ଯେ ସତ୍ ମିତା ଲାଗୁଥା ଗୋ। ଆହା। ହଏ। ଏ ବର। ଏ ବର ବାଲା। ସୟାନୀ, ଆଗୋ ସପନ ରାନୀ ମୋର ସପନ, ଦୂତୀ ବସଲା ମୋର ମଝାର କୂଲେ। କୂଲେ ବସି କରି ଲାଡ ଗେଲ ହେଲା, ଚୁମା ଜୁଡ଼େ ଦେଲା ଗାଲେ। ଏତାର ହସିନେ ଝରୁତା ମହୁ କି ମିଠା ଯାଏ, ସେଟା ଜଣା ନାଇଁ ପଡୁତା ଧନ। ଏତାର ହସିନେ ଝରୁତା ମହୁ କି ମିଠା ଯାଏ, ସେଟା ଜଣା ନାଇଁ ପଡୁତା ଧନ। ଆର୍ ଦୂତୀ ଗୋ ଆଜି ଭେଟିଛେ ସପନ। ରାନୀ ରେ ଆଜି ଭେଟିଛେ ସପନ। ହେ କି ସଜନ? ହେ କି କାକା? ବାପା, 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 ଧନକୁ, ବାପା, ଧନ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ଜରି। ଦେଖିଦେଲା ବେଲୁ ଆଗୋ ଦୂତୀ କାମର କଲିଜା ହେଉଥାଏ ଫାଡ଼ି। ଏ ମା, ତୁଇ କଥା ବଲି କଥା କହୁଛୁ କାଁ ଗୋ ବୁଆ? ଏ ମା। ଆଗୋ ଏନ୍ତା ଶାଢ଼ୀ ବଲା ମୋର୍ ମିତାନ୍ଟା। ଏନ୍ତାଟା ନି ଗୋ। ନି ହସି ଦେବୁ। କାଁ ବଲବେ? ହେ ତୋର ବିପଦ ପଡ଼ିଛେ, କେନ୍ତା ଦାଁତ ଦେଖଉଛେ ବଲବେ ତୋତେ, ଜାନଛୁ? ତୋତେ ଲେ ସରମ ନି ଲାଗବାର ଗୋ? କେନ୍ତା? ଗୋପପୁରିଆ ରଜା ଘରର ପିଲା। ଯଦି ଇତାର କାଣା ବାବାରେ ମୁହଁକେ ଧୁନ୍ଧ କରି ଯାଉଛେ ବଲବେ ବଲସି। ମୋର୍ ଦୁଃଖ ଭିତରେ ଚାପି କରି ହସି ହସି ଯାଉଥିସି ମୁଇଁ ନା। ଯେ ହସୁଛୁ ଯେ ହେଲେ ହସି ଜାନୁଛୁ? ନାଇଁ, ନାଇଁ, ହସି ଜାନୁଛୁ କାଁ? ନାଇଁ କାଁ, ଚାର୍ ଗୁଡ଼ିଆ କରି ହସିମି କାଁ? ରଜାର ପିଲା, ହସି ଦେବୁ। ତୁଇ ସେ ମାଲ।